ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମିଂ ଚ୍ୟାନେଲକୁ। ତ ଆଜି ଆଲୋଚନା କରମା ମାଛ ଚାଷରେ ଗୋଟେ କମନ୍ ଡିଜିଜ୍, ଯେନ୍ଟା ଗୋଟେ କମନ୍ ରୋଗ, ଯେନ୍ଟା କି ମାଛରେ ଉଖୁଣିଆ ପୋକ ଯେନ୍ ରୋଗ କହେସନ୍, ଉଖୁଣିଆ ରୋଗ ବା ଲନିଆସିସ୍ ଯେନ୍ଟା କହେସନ୍, ଉଖୁଣି ରୋଗ। ଆମେ ସାଧାରଣ ଭାଷାରେ ଉଖୁଣି ରୋଗ ଯେନ୍ଟା କହେସୁଁ, ଯେନ୍ଟା କି ମାଛ୍ ମାନକର୍ ଦିହେଁ ଦେଖବାର୍ ଲାଗି ଲାଲ୍ ଦାଗ୍ ମିଲସି, ମାଛ୍ ମାନକର୍ ଦିହେଁ ଦାଗ୍ ମିଲସି, ଲାଲ୍ ଲାଲ୍ ଦାଗ୍। ତ ସେଇ ବିଷୟରେ ଆଲୋଚନା କର୍ମା ଯେ ଯେଉଁ ଚାଷୀ ଭାଇମାନେ ଚାଷ୍ କରୁଛନ୍ ମାଛ୍ ଚାଷ୍, ତ ସେ ଉଖୁଣିଆ ରୋଗ କାଣା ଏବଂ କାଁ ହେଲା ଯେ ହେସି, ସେ ବିଷୟରେ ଆମେ ସବୁ ଆଲୋଚନା କର୍ମା। ତ ଆମର୍ ସାଙ୍ଗେ ମୂଲୁ ଶେଷ ତକ୍ ଯୁଡ଼ି ହେବାର୍ କେ ଅନୁରୋଧ। ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଥିବେ, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାହାଥିରୁ କି ଚାଷ୍ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ଜଲ୍ଦି କରି ପାଇପାରବେ। ତ ଚାଲୁନ୍, ଡେରି ନି କରି କରି ଆଲୋଚନା କର୍ମା। ଦେଖୁନ୍, ଉଖୁଣିଆ ପୋକ୍ ରୋଗ ଯେନ୍ଟା, ଉଖୁଣିଆ ରୋଗ ଯେନ୍ଟା କହୁଛୁଁ, ସାଧାରଣତଃ କମନ୍ ଡିଜିଜ୍, ପ୍ରାୟ ଜାଗାରେ ଏଇଟା ଲାଗ୍ସି। ତ ଦେଖୁନ୍, ଇ ରୋଗ ଯଦି ଲାଗଲେ, ଯଦି ଆପଣମାନେ ମାଛ୍ ଚାଷ୍ କରିଛନ୍, ତାହେଲେ କେନ୍ତା ଜାନବେ ଯେ ଏହି ରୋଗଟା ହେଇଛେ ବୋଲି? ଦେଖୁନ୍, ଫାର୍ଷ୍ଟ ହେଲା ମାଛର ଚର୍ମ ଏବଂ ଗାଲିସିରେ ଦେଖାଯାଏସି ପହେଲା। ତାର ଉପର ସ୍କିନ୍ରେ ଯେନ୍ଟା ଦେଖବେ, ତାପରେ ଗାଲିସିରେ ଦେଖବାର୍ କେ ମିଲସି ଇ ଜିନିଷଟା। କେନ୍ତା ହେଇଥିବା? ଲାଲ୍ ଦାଗ୍ ହେଇଥିବା। ତାପରେ ଇଥିରେ ପୋକଟା 1ରୁ 2 ସେଣ୍ଟିମିଟର ହେଇଥିସି। ଏହା ଖାଲି ଆଖିରେ ମାଛ ଶରୀରର ବିଭିନ୍ନ ଅଂଶରେ ଦେଖାଯାଏ। ଇଟା ସାଧା ବି ତମେ ଆଖି ଦେଖିପାରବ, ମାଛ୍ ମାନକର୍ ଦିହେଁ ଦେଖବାର୍ କେ ପାଇପାରବେ। ଇ ସଂକ୍ରମଣ ହେଲେ ଗାଲିସିରେ ଲାଲଟା ଭର୍ତ୍ତି ହେଇଯାସି, ଯାର୍ ଥ୍ରୁରେ କି ମାଛ୍ ମାନେ ନିଶ୍ୱାସ ପ୍ରଶ୍ୱାସ ନେବାର୍ ଲାଗି ତାହାକୁ ପ୍ରୋବ୍ଲେମ୍ ହେସି। ସେଥିର୍ଲାଗି ମାଛ୍ ମାନେ ଅକ୍ସିଜେନ୍ ଭଲସେ ନେଇ ନି ପାରନ୍। ତାପରେ ଆର୍ ଗୁଟେ ଡିଜିଜ୍, ସେଟା ଜାନବେ କେନ୍ତା କରି ଯେ ମାଛ୍ ଉପରେ ପହଁରିବେ। ଯଦି ମାଛ୍ ଆପଣଙ୍କର ଉପରେ ଯଦି ପହଁରି ବସିଲେ, ଜାନବେ ଯେ ଯେକୌଣସି ଗୁଟେ ପ୍ରୋବ୍ଲେମ୍ ହେଇଛେ। ତାପରେ ମାଛ୍ ଧରିକି ଆପଣମାନେ ଚେକ୍ କରିପାରବେ। ତାପରେ ମାଛ୍ କେନ୍ତା ଉପୁଲବା? ପେଟ୍ ଉପର୍ ହେବା, ଆରୁ ତାର୍ ମଝ୍ ପିଠଟା ତଲ୍ ହେବା। ପେଟ୍କେ ଉପର୍ କରି କରି ସେମାନେ ପହଁରିବେ, ଭାସି ଭାସି ରହେବେ, ଯାର୍ ଥ୍ରୁରେ କି ତାକୁର୍ ଖାଇବାର୍ ବି ବନ୍ଦ ହେଇଯାସି। ମାଛ୍ ମାନେ ପେଟ୍ ଯଦି ଲେହେଟାଲେ ବେଲେ ଆର୍ ଯଦି ଉପୁଲଲେ ବେଲେ ଖାଇବେ କେନ୍ତା କରି? ତ ଇ ଜିନିଷ୍ ସବୁ ଦେଖାଯାଏସି। ତାପରେ ଶରୀରରେ ଦେଖୁନ୍, ଆମେ ଏଟା ଫଟୋ ଦେଖଉଛୁ ଆପଣଙ୍କୁ, ଛୋଟ ଛୋଟ ଏନ୍ତା ଘା ହେତେଲ୍ ଯିବା, ଛେଦ୍ ହେତେଲ୍ ଯାଏସି। ତାପରେ ଏଠି ସଂକ୍ରମଣ ବଢ଼ତେଲ୍ ଯାଏସି। ଯଦି ସେ ହିସାବରେ ଯଦି ଆପଣମାନେ ଟ୍ରିଟମେଣ୍ଟ ନି କରବେ, ପଛେ ବହୁତ ପ୍ରୋବ୍ଲେମ୍ ହେବା, ମାଛ୍ରେ ବହୁତ ଲସ୍ ହେବେ, ସବୁ ମାଛ୍ ମରିଯିବେ। ତ ସେଥିର୍ ଲାଗି ଉପକାରିତା କାଣା ଅଛେ ଦେଖୁନ୍, ପ୍ରତିକାର କେନ୍ତା କର୍ମା, କେନ୍ ମେଡ଼ିସିନ୍ ଦେମା, କେନ୍ତା କରି ଆମେ ସେ ରୋଗକେ ହଟେଇ ପାରମା। ତ ଦେଖୁନ୍, ସାଇପରମେଥିନ୍ 10% କୀଟନାଶକ ଆମେ ୟୁଜ୍ କରି ପାରମା ଏଥିରେ, ଯେନ୍ଟା କି 40ରୁ 100 ମିଲିଲିଟର 1 ଏକରରେ ଆମେ 1 ମିଟର ଉଚ୍ଚତା ପାଣିରେ ଆମେ ଏଟାକେ ୟୁଜ୍ କରି ପାରମା। ତାପରେ ଡେଲ୍ଟାମାଇଥିନ୍ 100ରୁ 40 ମିଲିଲିଟର ଏକର ପ୍ରତି, ଏହା ବି 1 ମିଟର ଗଭୀରତା ପାଣିରେ ଆମେ ଏଟା ହିସାବ ଦଉଛୁଁ, ପ୍ରୟୋଗ କରିପାରବେ ଆପଣମାନେ। ତାପରେ ପାରାକ୍ୟୁର BT, ଏଟା ବି 100ରୁ 40 ମିଲିଲିଟର ଏକର ପ୍ରତି, ଏଟା ବି ସମାନ 1 ମିଟର ଉଚ୍ଚତାରେ ଆପଣମାନେ ପ୍ରୟୋଗ କରିପାରବେ। ପାଏନ୍ 1 ମିଟର ଥିବାର କଥା। 1 ଏକରେ 1 ମିଟର ପାଣିରେ ଏଇ ସବୁ ଯେନ୍ କହିଛୁଁ ଆମେ, ସେଇ ଶତକଡ଼ା ହିସାବେ ୟୁଜ୍ କରବେ। ତାପରେ ଇଟା ପ୍ରୟୋଗ କରବାର୍ କେନ୍ତା ତରିକା କରବେ? 100 ମିଲିଲିଟର ବା 10 ବାଲ୍ଟିନ୍, ଯେନ୍ଟା ବାଲ୍ଟିନ୍ ସାହାଯ୍ୟରେ 10 ଲିଟରିଆ ବାଲ୍ଟିନ୍ରେ ଆପଣମାନେ ଏଟାକେ ମିଶେଇ କରି ଆପଣଙ୍କର ପୋଖରୀରେ ପ୍ରୟୋଗ କରବେ। ବୁଝିପାରିଲେ ଚାଷୀ ଭାଇମାନେ? ଏହା ପ୍ରୟୋଗ ମାତ୍ର ଚାର୍ ଥର କରବେ 7-7 ଦିନର ବ୍ୟବଧାନରେ। ଆଜି ଦେଲେ 7 ଦିନ ପରେ ଫେନ୍ ଥରେ ଦେବେ, ଫେନ୍ 7 ଦିନ ପରେ, ଏନ୍ତା ଚାର୍ ଥର ଆପଣମାନେ ୟୁଜ୍ କଲେ ଇ ଜିନିଷଟା କ୍ଲିୟର ହେଇଯିବା। ବୁଝିପାରିଲେ ଚାଷୀ ଭାଇମାନେ? ତ ଆପଣମାନେ ଇ ଯେନ୍ 1 ଏକର ଯେନ୍ କହେଲୁ, ଆପଣଙ୍କର ପାଣିର ଉଚ୍ଚତା 1 ମିଟର ହେଇଥିବାର କଥା। ଯଦି ଅତକା ହେବା, ଆପଣମାନେ ଅତକା ଦେବେ, ତାର ଡବଲ କରବେ। ଯଦି 1 ମିଟର ଯଦି ଗଭୀର ଅଛେ ଆର୍ 1 ଏକର ଅଛେ ବୋଲେ, ସେ ହିସାବରେ ଆପଣମାନେ 40ରୁ 100 ମିଲିଲିଟର ଆପଣମାନେ ଇଟାକେ ୟୁଜ୍ କରବେ। ତ ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ଜୟ କିଷାନ, ଜୟ ଭାରତ, ଜୟ ହିନ୍ଦ।